ଦିନଟାରୁ ମତେ ହଇରାଣ କରୁଛେ, ଯ ତ ଗୋ ଫିକି ଆଇବ, ଯ ତ ଗୋ ଫିକି ଆଇବ, ଯ ତ ଗୋ ଫିକି ଆଇବ। ମୁଇଁ ଯେ ସରା ସକାଲୁ ଉଠିଛେଁ ଆର୍ ଭାବୁଛେଁ କେନ ଫିକତି ଯେ। ମୋର୍ ଘର୍ ତ ନଦୀ ତରାତି, ମୁଇଁ କାଁ କରି ହେତକି ଦୂର୍ ଯିମି ସେ ମ୍ୟୁନିସିପାଲିଟି ଡଷ୍ଟବିନ୍ ନିକେ? ଯାଏସି ଇନ ପକେଇଦେମି, ଯାଏ ଯୁଗରେ। ଏ! ବା, କାଁ ହେଲା? ହେ ମହାନଦୀର ଖଣି ମଇଲା ସବୁ କାଁ କରି ଫିକୁଛ ହୋ? ଆଉ କେନ ଫିକତି ଆଜ୍ଞା? ଅଜବ କଥା, ଇଟା ମହାନଦୀ ଆଏ କି ଗୁଟେ ଖୁଲା ଡଷ୍ଟବିନ୍ ଆଏ? ଇ ସମସ୍ତେ ଆସିକିରି ମଇଲା ଏନେ ପକେଇଦେବ। ଏ ବା, ତମକୁ ତ ଜହ ବାଧୁଛେ ଇଟା। ବାଧବା ନାଇଁ? ହାଁ? ପାଏନ୍ ଆମକୁ ବଢ଼େଇଛେ, ପାଏନ୍ ଆମେ ପିଉଛୁ, ହେ ପାଏନ୍ ଥି ଆମେ ଗାଧୁଛୁ, ଆମକୁ ବାଧବା ନାଇଁ? ଯ, ଯ, ଇନ ଜ୍ଞାନ ନାଇଁ ଯ। ମୋର୍ ମଇଲା ମୁଇଁ ଯେନ ପକାଲି, ମୋର୍ ଘର୍ ଯେନ ଅଛେ ମୁଇଁ ହେନ ପକାମି। ତମକୁ କାଁ ଲାଗୁଛେ? ଯ, ବୋଲ। ହେଲା, ମହାନଦୀ କେ ବି କେହି ନାଇଁ ଛାଡ଼ବା। ମହାନଦୀ ଗୁଟେ ସାର୍ବଜନୀନ ଡଷ୍ଟବିନ୍ ହେଇଛେ, ୟୁନିଭର୍ସାଲ ଡଷ୍ଟବିନ୍। ଯାହା ଘରୁ ମଇଲା ବାହାରୁଛେ, ଚାଲ ମହାନଦୀ ନେ ପକେଇ ଦିଅ। ଆଉ ଦେଖବାର୍ କେ ଚାହୁଁଛନ୍? ଆ ଦେଖୁନ୍। କାଲି ରାତି ଭୁଜି କଲେ ଯେ ଇ ସବ୍ ଦନା ଇନେ ପକେଇଦେଲେ, କେନ୍ତା କରସି? ତ କେହି ନାଇଁ ନ। ଇତାକେ ଯୁଗରାସି ଆଉ ନାଲି ଥି ଠେଲଗେଇ ଦେମି ଯାଉଛି। ଏ! ହଏ ଗୋ ନାନୀ, ସବୁ ମଇଲା କେ ଆନିକରି ତମର ସେ ଭୁଜି କଲାଟା, ହେ ନାଲିରେ ଗଦଉଛ ଯେ, ହେ ନାଲି ଜାମ୍ ନାଇଁ ହୁଏ କାଁ ଗୋ? ଏ ବାବୁ, ଦେଖ ତ, ମୁଇଁ ହେତକି ଦୂର ଯାଇ ନାଇଁ ପାରେ। ଏତକି ତ ପହଲା ସକଲି କରି ଆନଲି ନଇ ନା। ଫେଲେଇ ଦେଲେ କିଏ ଦେଖୁଛି? ଏ ବୁଆ, ଏ ଡଷ୍ଟବିନ୍ ମାନେ ଯେନ୍ତିଆ ହେଇଛେ, ହେନୁ କାଣା ତେ ପକା ତ? ଏତକି ଦୂର ମୁଇଁ ନାଇଁ ଯାଇପାରେ ବୁଆ, ଦେଖୁଛୁ ତ, କେନ୍ତା ଯିମି କହ? ଓହୋ ହୋ ହୋ, ହେତକି ଦୂର ଡଷ୍ଟବିନ୍ କେ ଯଦି ମଇଲା ନେଇକରି ଯିବ ବେଲେ ଶୁଖି ଯିବ ନାଇଁ କେଁ? ଦେଖୁଛ, ନାଲି ଭିତରେ ସବୁ ମଇଲା ପକାବେ। ଆର୍ ଯେତେବେଲେ ବର୍ଷା ଟିକେ ହେବା, ସବୁ ନାଲି ଜାମ୍ ହେବା, ରାସ୍ତା ମାନକୁ ଏତକି ଏତକି ପାଏନ୍ ହେବା, ଘରକେ ପାଏନ୍ ଢୁକବା, ହେଟା ତମକୁ ଭଲ୍ ଲାଗୁଛେ? ଢୁକୁ ନି ଯେ କାଁ ହେବା? ଏ ଢୁକୁ ନି ଯେ କାଁ ହେବା? ଇ ଯେନ୍ ମନୋବୃତ୍ତି ନାଇଁ ଅଛେ, ଇଟା ବୁଝଲ ଛୁଏ, ଇଟା ଖାଲି ବଡ଼ ମାନକର ନୁହେଁ, ଆଚ୍ଛା ଆଚ୍ଛା ଲୋକର ମନୋବୃତ୍ତି ଅଛେ। ନିଜର ଘରେ ଯେନ୍ ମାନେ ସର୍ଭେଣ୍ଟ ମାନେ ଥିବେ, ମେଡ୍ ମାନେ ଥିବେ, ସେମାନଙ୍କୁ ବତେଇ ଦେଇଥିବେ, ଯାଇକିରି କଲେ କଲେ ରାସ୍ତା ଉପରେ ମଇଲା ଗଜରେଇ ଦିଅ ବୋଲିକରି। ସେମାନେ ବି ଆଉ ନିଘା ନାଇଁ କରନ୍। ଆର୍ ସେ ଯେନ୍ ଘରେ କାମ କରୁଥିବେ ନୌକର ନୌକରିଆନ ମାନେ, ସେମାନେ ଗଲେ ରାସ୍ତା ତକ୍ ନାଇଁ ଯାନ୍, ଡଷ୍ଟବିନ୍ ତକ୍ ନାଇଁ ଯାନ୍, କି ସେ ମ୍ୟୁନିସିପାଲିଟି ଗାଡ଼ି ତକ୍ ନାଇଁ ଯାନ୍, ସେନୁ ହିଁ ସାମାନ